ଜୁହାର, ମୁଇଁ ସସ୍ମିତା, ମୋର୍ SPL Sambalpuri ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଘରେ ସମସ୍ତେ ଭଲ୍ ଅଛୁଁ ମା ସମଲେଇଙ୍କ ଦୟାରୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ତ 2 ଦିନ ହେଲାନ ଭିଡ଼ିଓ ନାଇଁ ଛାଡ଼ବାର୍ ବେଲେ ନି କେଁ, ଇଟା ଦୀପାବଲି ଲାଗି ଘର ଦୁଆର ସଫା ସୁଫି ଚାଲିଛେ। ତ ଛାଡ଼ମା। ଦେଖୁନ୍, ଆମର୍ ଘରକେ କାଣା ଆଇଛନ୍ ଯେ, ଦିଶୁଛେ କି ନି ଯେ, ରହୁନ୍, ଆପଣମାନଙ୍କୁ ମୁଇଁ ବ୍ୟାକ୍ କ୍ୟାମେରା କରିକି ଟିକେ ଦେଖେଇ ନଉଛେ। ଦେଖୁନ୍, କେନ୍ତା କୁଆମାନେ ଇଟା ଆଇଛନ୍। ଇଟା ଗାଏ କଲ୍ ଲାଗି କୁଆମାନେ ଆଏସନ୍। ଆଜି ଆମର୍ ଗାଏ ନୁହିଆ ସନ୍ତାଲି 12:30 ହେଲାନ, ବାବା ନୁହିଆ ନନ୍ତାଲି। ଦେଖୁନ୍ କୁଆମାନଙ୍କୁ। ତ ଛାଡ଼ମା ଭିଡ଼ିଓ, ଦେଖବେ ଆଗକେ। କିଛି ଏନ୍ତା ଖାସ୍ ନାଇଁନ ବୋଲିକରି ଭିଡ଼ିଓ ନାଇଁ ଛାଡ଼ବାର୍। ସୋଚ୍ କାଣା ରନ୍ଧା ବଢ଼ା କାଣା ଏନ୍ତା ଛାଡ଼ବ ବୋଲିକରି ନାଇଁ କେଁ ନାଇଁ ଛାଡ଼ବାର୍। ଛାଡ଼ମା, ଲାଗ୍‌ବା ଦିନେ ଦୁଇ ଦିନ ଟାଇମ୍ ଭଲ୍ ଭଲ୍ ଭିଡ଼ିଓ ଛାଡ଼ମା। ତ ଦେଖୁନ୍ କୁଆମାନଙ୍କୁ। ଆପଣମାନେ ଭିଡ଼ିଓ ଦେଖୁଛନ୍ ହେଲେ ସବସ୍କ୍ରାଇବ୍ ନାଇଁ କରବାର୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଲାଇକ୍ ସେୟାର କରିନେବେ ଭିଡ଼ିଓ ଭଲ୍ ଲାଗ୍‌ବା ବେଲେ। ହେତେ ତ ଖାସ୍ ଭିଡ଼ିଓ ମାନେ ନାଇଁ ଛାଡ଼ବାର୍। ତ ଠିକ୍ ଅଛେ, ଆଗକେ ଦେଖୁନ୍ ଭିଡ଼ିଓ କାଣା କାଣା ହଉଛେ ଯେ। ଭାତ୍ ଆଉ ଇଟା ଆମର୍ କୋବି ଶାଗ୍, ଫୁଲକୋବି ଶାଗ୍। ଆଉ ଇଆଡ଼େ ଦେଖ, ବଢ଼ିଆ ଜିନିଷଟେ ଆଜି ରନ୍ଧା ହେଇଛେ। ବାପାକେ ଇହାଦେ ମୁଇଁ ଖାଇବାକେ ଦେମି। ଆଜି ହେଇଛେ ଆମ୍ବିଳ। ଆଉ ଇଟା ଦେଖୁନ୍, ଇଟା ମୂଲା ଶାଗ୍। ଆଉ ଇଟା କର୍ଲା ଛାନିଥିଲି। ଆଉ ଇଟା ଛତି ଦେଖୁନ୍, ଇଟା ପୁରା ଟିକେ ନୁ ହେଇଯାଏସି ଇଟା ଭାଜି ନେବ ବେଲେ। ତ ଠିକ୍ ଅଛେ, ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଆଡ଼େ ଦେଖୁନ୍, ଇଟା ଅଛି ପଖାଲ୍ ଭାତ୍, ଆଉ ସିଆଡ଼େ ଅଛି ବାସି ଭାତ୍। ଆଉ ଇଟା ଦେଖୁନ୍, ଆମର୍ ବାରି ଶାଗ୍ ଆଜିକା ତୁଲିକରି ମୁଇଁ ଖଡିଛେଁ, ଭାଜି ଶାଗ୍। ଆଉ ଇଆଡ଼େ ଇଟା ଫୁଲକୋବି ତରକାରୀ, ଫୁଲକୋବି, ଆଲୁ, ଇଟା ଧନିଆ ପତର୍ ଇଟା ଦେଇ ଦେଇଛେଁ, ହେଲାନ ବେଲେ। ପଙ୍ଖାର ଆବାଜ ଟିକେ ଆସୁଥିବା ଘର୍ ଘର୍। ଇଟା ଦେଖୁନ୍, ରାତି ଇଟା ସନ୍ଧ୍ୟାରେ, ମାନେ ରାତି ସନ୍ଧ୍ୟାରେ କାଣା ରାତି ହେଇଥିଲାନ, 10, 10:30 ହେଇଥିଲାନ। ଏମାନେ ଆସ୍ଲେ ଖାଇ ଖୁଆ କରି। ଇଟା ଉପରକେ ଆସ୍ଲାକେ ଏମାନେ ଲିଚୁ ଲାଇଟ୍ ବାବୁଲେ ଆନି ଦେଇଥିଲେ। ସେ ଲେସୁନ୍ ଫୁଟକା ଯେନ୍ ନାଇଁ କହେସନ୍ କାଁ ସେଟା, ଆଉ ଝିଝିରି ମାନେ ଆନି ଦେଇଥିଲେ ବାବୁଲେ, ଆଉ ଇଟା ଲିଚୁ ଲାଇଟ୍ ଆନିଥିଲେ ବେଲେ ଇଟା ବାପ ପୁଅ ବସିକରି ତାକର୍ ଚାଲିଛେ ଖୁଲା ଖୁଲି। ଦେଖୁନ୍। ତ ଠିକ୍ ଅଛେ, ଏଇ ଭିଡ଼ିଓରେ କିଛି ଏନ୍ତା ମୁଇଁ ନାଇଁ ଏଟା କରିନ। ତ ଯଦି ଭିଡ଼ିଓ ଭଲ୍ ଲାଗିଥିବା ତ ଲାଇକ୍, ସବସ୍କ୍ରାଇବ୍, ସେୟାର କରିନେବେ। ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ନେକ୍ସଟ ବ୍ଲଗ୍ ଦେଖମା, ଭଲଟା ଆସ୍ବା, ୱେଟିଂ କରିଥିବେ।